କୋଭିଡ ମୁକାବିଲା ନେ ଅବହେଳା, ହାଇକୋର୍ଟ ନେ ଜନସ୍ୱାର୍ଥ ମାମଲା ରୁଜୁ। ଗାଁ ମାନକେ ନା ଅଛେ ଟେଷ୍ଟିଂ, ନା ଅଛେ କିଛି ବ୍ୟବସ୍ଥା। ଝାରସୁଗୁଡ଼ା ଉତାରୁ କଳାହାଣ୍ଡିନୁ ଆସଲା ଅଭିଯୋଗ। ନାଇଁନ ସାମାଜିକ ଦୂରତା। କାହାର ମୁହେଁ ମାସ୍କ ନାଇଁନ ତ କିଏ ପିନ୍ଧିକିନା ବି ନାଇଁ ପିନ୍ଧଲା ସାଙ୍ଗେ ସମାନ। ଇ ଦୃଶ୍ୟ ହେଉଛେ କଳାହାଣ୍ଡି ଜିଲ୍ଲା ଜୟପାଟଣା ବ୍ଲକର। ଗାଁ ନେ ଠିକ୍ ସେ ହେଇନି ପାରବାର କୋଭିଡ ମୁକାବିଲା। ସଚେତନତାର ଅଭାବ ଲାଗି ଗାଁ ମାନକେ ସଂକ୍ରମିତଙ୍କର ସଂଖ୍ୟା ବଢ଼ିତେଲ ଯାଉଛେ। ଏନ୍ତା ଅଭିଯୋଗ ଆନିକରି ହାଇକୋର୍ଟକେ ପହଞ୍ଚିଛନ୍ ବେଙ୍ଗେର ଗାଁର ସଞ୍ଜୀବ ଯୋଶୀ। ଜୁଲାଇ 6 ତାରିଖ ନେ ହାଇକୋର୍ଟରେ ଇ ନେଇକିନା ସେ ଗୁଟେ ଜନସ୍ୱାର୍ଥ ମାମଲା ଦାଏର କରିଛନ୍। ଗାଁ ମାନକେ 82% ଲୋକ୍ ରହୁଥିବାର ବେଲକେ କୋଭିଡ ମୁକାବିଲା ଲାଗି କେନ୍ସି ବ୍ୟବସ୍ଥା ନାଇଁନ। ଇଥିର୍ ଲାଗି ରାଜ୍ୟ ସରକାର ନଜର ନାଇଁ ଦେବାର ବୋଲି ବି ସଞ୍ଜୀବ ଅଭିଯୋଗ କରିଛନ୍। ଏଇ ଯୋଉ PILଟା ମୁଁ ଫାଇଲ୍ କରିଛି ଏଜ୍ ଏ ପିଟିସନର, ଏ PILଟା ମୁଖ୍ୟତଃ ଯୋଉ ଗାଁ ଅଞ୍ଚଳରେ ଯୋଉ କୋଭିଡ ମ୍ୟାନେଜମେଣ୍ଟର ସ୍ୱାସ୍ଥ୍ୟ ସୁବିଧା, ସେଇଟାକୁ ବେସ୍ କରିକି ଏଇଟା ମୁଁ ଫାଇଲ୍ କରିଛି। ଏବେ କ'ଣ ହେଉଛି, ଆପଣ ଯଦି ଦେଖିବେ ପୁରା ଓଡ଼ିଶାରେ, ଓଡ଼ିଶାର ସ୍ୱାସ୍ଥ୍ୟ ସୁବିଧା ଯଦି ଗାଁ ଅଞ୍ଚଳରେ ଯଦି ଆମେ ଦେଖିବା, ବ୍ଲକ ଲେଭେଲ, ପଞ୍ଚାୟତ ଲେଭେଲ ବା ଡିଷ୍ଟ୍ରିକ୍ଟ ଲେଭେଲରେ ବି ଯଦି ଦେଖାଯାଉଛି, ଡିଷ୍ଟ୍ରିକ୍ଟ ଲେଭେଲରେ ବି ଏ ସୁବିଧା ପୁରା ନାହିଁ। ସିଆଡ଼େ RT-PCR test report ଆସବାର୍ ନେ ବି ଡେରି ହଉଛେ, ଯାହାର୍ ଲାଗି ଯଦି ଗାଁ ନେ କେନ୍ ଲୁକ୍ ସଂକ୍ରମଣ ହେଉଛେ ତ ତାର୍ ରିପୋର୍ଟ ଆସୁ ଆସୁ ବହୁତଟେ ଲୁକ୍ ସଂକ୍ରମଣ ହେଇସାରିଥିବେନ। ଗାଁ ମାନକେ କ୍ୱାରେଣ୍ଟିନ୍‌ର ବି ବ୍ୟବସ୍ଥା ନାଇଁନ। ICU ନେ ପହଞ୍ଚୁ ପହଞ୍ଚୁ ଜୀବନ ପଲଉଥିବାର ଅଭିଯୋଗ ଆନିଛନ୍ ଗାଁର ଲୁକେ। କିଛି ନେଇ ଆମର୍ ଗାଁ ନେ, କେନ୍ଟା ପୁନି ସୁବିଧା ନେଇ। ଆମେ ଭୈନୀପାଟଣା ଯାଉ ଯାଉ ବାଟେ ନେ ମରି ହଜି ଯାଉଛନ୍। ମୁଖୀଗୁଡ଼ା ଜୟପାଟଣା ନେ କିଛି ବଟିକା ଗୁଟେ ନି ମିଲବାର୍। ଏ ଲୋକ ତ ସେ କରୋନା ବିଷୟରେ କେତେ ଲୋକ ପରାସ୍ତ ବି ଯାଉଛନ୍, କେତେ ଲୋକ ମରି ବି ଯାଉଛନ୍। ଯଦି ଆମେ ଜୟପାଟଣାକେ ଯାଉଛୁଁ, ହେଲେ ବି କିଛି ସୁବିଧା ନାଇଁ ହେଇପାରୁଛେ। କେନ୍ ବାହାରକେ ଯାଉଛୁଁ, ବାହାରେ ଯାଉ ଯାଉ ଆମେ କେନ୍ଠାନେ ମରି ବି ଯାଉଁ। ତ ଗାଁର ଲୋକକେ ସଚେତନ କରବାର୍ ଲାଗି ସରକାର କାଣା କରୁଛେ? ଗାଁର ଲୋକକେ ସଚେତନ କରବାର୍ ଲାଗି ତ କିଛି ଗୁଟେ ନାଇଁ ହେଇପାରୁଛେ। କୋଭିଡ ମୁକାବିଲା ନେ ଅବହେଳା ଅଭିଯୋଗ ହାଇକୋର୍ଟ ନେ ପହଞ୍ଚିବା ଉତାରୁ ମହାମାରୀ ମୁକାବିଲା ସରକାର ଗାଁ ମାନକେ କେନ୍ତା କରୁଛନ୍ ସେଟା ଧରା ପଡ଼ିଛେ। ଲୁକ୍‌କୁ ସଚେତନ କରବା ନେ, ଠିକ୍ ସ୍ୱାସ୍ଥ୍ୟ ସେବା ଯୋଗେଇ ଦେବା ନେ କେତେ ବିଫଳ ରାଜ୍ୟ ସରକାର। କଳାହାଣ୍ଡି ଜିଲ୍ଲା ଲାଞ୍ଜିଗଡ଼ନୁ ଭାରତ ବିଶିଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍।